ଫ୍ରେଣ୍ଡସ୍, ସ୍ୱାଗତ କରୁଛେଁ ମିତା କୁକିଂ ବ୍ଲଗ୍‌କେ। ଆଜି ଗୁଟେ ଚନା ଦାଏଲ୍‌ର ନୂଆ ରେସିପିଟେ ବନାମା, ଚାଲୁନ୍ ଦେଖମା। ଯଦି ବି ରେସିପି ଭଲ୍ ଲାଗ୍‌ବା ବେଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆମର୍ ପାଖେ ଇଟା ରାମନବମୀ ହଉଛେ, ହେଥିର୍ ଲାଗି ସବୁ ଶୁଭୁଛେ ଏଠାନ୍‌କେ। ପହେଲେ ଇହାଦେ ପୁରାନ୍ ଗାଏବେ, ହେଥିର୍ ଲାଗି ଶୁଭବା ସବୁ, ଇଗ୍ନୋର କରବେ, ପୁରା ପାଖେ ହଉଛେ ନ। ଦେଖୁନ୍, ଇଟା ଚନା ଦାଏଲ୍ ଏ, ମୁଇଁ ରାତିନୁ ବୁତୁରେଇ ଦେଇଥିନି, ଇଟା ରାତି। ଆପଣମାନେ ବି ରାତିନୁ ବୁତୁରେଇ ଦେବେ, ଗ୍ରାଇଣ୍ଡର ଜାର୍‌ରେ ଇଟା ବାଟିଦେମା। ଦେଖୁନ୍, ଇଟା ଟିକେ ପାଏନ୍ ଦେମା, ପୁରା କମ୍ ପାଏନ୍ ଦେବେ, ବେଶୀ ପାଏନ୍ ନି ଦେବେ, ପାନିଆ ହେଇଯିବା ନି ହେଲେ। ତାପରେ ବାଟିଦେମା। ଦେଖୁନ୍, ଇଟା ବାଟି ସାରିନିନ, ତାପରେ କାଢ଼ିଦେମା ଗୁଟେ ଜାଗାକୁ। ଦେଖୁନ୍, ଏତ୍କିରିଆ କରବେ, ଇଟା ବେଶୀ ପାନିଆ ନି କରବେ, ଏତ୍କିରିଆ ଥିଲେ ଯାକ ହେବା। ଏବେ ଦେଖୁନ୍, ଇଟଲି ଛାଞ୍ଚି ନେଇଛେଁ, ଏଥିନ୍ ଦେଇଦେମା ସବୁ, ଆଉ 5 ମିନିଟ୍ ତକ୍ ସିଝେଇ ଦେମା। ଦେଖୁନ୍, ଏନ୍ତା କରି ଇଟା ସବୁ ଦେଇଦେବେ। ଦେଖୁନ୍, ଇଟା ମୁଇଁ ଏନ୍ତା କରି ସବୁ ଏଥିରେ ଦେଇ ଦେଇଛେଁ। ତାପରେ ଏଟାକେ ସିଝେଇ ଦେମା। ତାପରେ ଚାଲୁନ୍ ମସଲା ବନାମା। ମୁଇଁ ନେଇଛେଁ ଜିରା, ଉଇଲ୍, ମିର୍ଚା ତିନିଟା, ଲେସୁନ୍, ପାତଲଘଣ୍ଟାକେ ବି ଏଥିନ୍ ଦେଇଦେମି। ତାପରେ ପାଏନ୍ ଟିକେ ଦେଇଦେମା, ଏଟାକେ ବାଟିଦେମା, ଚିକନ୍ କରି ବାଟିଦେବେ। ସିଝି କରି ଥଣ୍ଡା ହେଇ ସାରଲାନ। ଥଣ୍ଡା ହେଇ ସାରଲା ପରେ ଏଟାକେ କାଢ଼ିଦେମା ଆରୁ ବାହାର କରାମା। ଦେଖୁନ୍, କାଢ଼ି ସାରଲା ପରେ ଏଟାକେ କାଟିଦେମା। ଆପଣମାନଙ୍କୁ ଯେନ୍ତା ପସନ୍ଦ ଲାଗ୍‌ବା ସେନ୍ତା ହିସାବେ କାଟିଦେବେ। ଦେଖୁନ୍, କଢ଼େଇ ଥିନ୍ ମୁଇଁ ଏଟା ତେଲ୍ ଦେଇ ଦେଇଛେଁ। ତେଲ୍ ଗରମ୍ ହେଇଗଲେ ଦେଇଦେବେ ଉଇଲ୍। ଉଇଲ୍‌କେ ଟିକେ ଲାଲ୍ କରି ଭାଜିଦେମା। ଉଇଲ୍ ଟିକେ ଭାଜି ହେଇଗଲା ପରେ ଦେଇଦେମା ମସଲା, ବାଟଲା ମସଲା। ତାପରେ ଦେଇଦେମା ହଲ୍‌ଦି। ଘାଣ୍ଟିଦେମା ଟିକେ, ଏଟାକେ ଭାଜ୍‌ମା ମସଲାକେ। ଦେଖୁନ୍, ମସଲା ଭାଜି ହେଇଗଲାନ। ମସଲା ଭାଜି ହେଇ ସାରଲେ ଦେଇଦେମା ତାପରେ ପାଏନ୍। ପାଏନ୍ ଦେଇ ସାରଲା ପରେ ଦେମା, ଯେତ୍‌କି ନୁନ୍ ଲାଗ୍‌ବା ସେତେ ଦେଇଦେବେ। ତାପରେ ମିଶେଇ ଦେମା। ଏଟାକେ ଫୁଟେଇ ଦେମା ଟିକେ ବି। ଦେଖୁନ୍, ଫୁଟିଗଲାନ ଏଟା ପାଏନ୍। ତାରପରେ ଦେଇଦେମା ଚନାର ଇଟଲିକେ। ଟିକେ ଫୁଟିଗଲେ ରେଡ଼ି ହେଇଯିବା। ଦେଖୁନ୍, ରେଡ଼ି ହେଇଗଲା ଆମର୍ ଇଟଲି ତରକାରୀ। ଟିକେ ଝୋଲ୍ କରିଥିବେ, ଏଇଟା ଥଣ୍ଡା ହେଇଗଲେ। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ। ସହଜ ବି ଏ ଆର୍ ଭଲ୍ ସ୍ୱାଦିଷ୍ଟ ବି ଏ, ଭଲ୍ ଲାଗ୍‌ବା ଏଇଟା। ଆର୍ ଜଲ୍‌ଦି ବି କରିପାରବେ। ତ ଦେଖୁନ୍, ରେଡ଼ି ହେଇଗଲା ଚନା ଦାଏଲ୍‌ର ଇଟଲି ରେସିପି। ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ। ଏଟା ଟିକେ ଟିକେ ଝୋଲ୍ ଅଛେ, ଏଟା ଶୁଖିଗଲେ ଥଣ୍ଡା ହେଇଗଲେ ସବୁ ସୋକ୍ କରିନେବା। ଟିକେ ଝୋଲ୍ କରି କରି କରବେ। ଥରେ ଟ୍ରାଏ କରୁନ୍ ଇ ରେସିପି। ଯଦି ବି ଭଲ୍ ଲାଗ୍ବା ବେଲେ କମେଣ୍ଟ କରବେ।